लेकिन एक सेकंड। ହ୍ୟାଲୋ ଗାଇସ୍, ଦେଖିପାରୁଥିବେ ଆଜି ଆମେ ବୁଲିବାକୁ ଯାଉଛୁ। ଗୋଟେ ଶିବ ଟେମ୍ପଲ୍ ଅଛି, ସେଇଠି ସମୁଦ୍ର ଅଛି, ସେଠି ବୁଲିବାକୁ ଯାଉଛୁ। ମୋ ସାଙ୍ଗସାଥି ସମସ୍ତେ ଯାଉଛୁ। ମୁଁ ଟିକେ ବାହାରେ ଯାଉଛି, କମ୍ପାନୀ ବାହାରେ ଦେଖୁଛି। ଦେଖନ୍ତୁ, ଏଇଟା ଆମର ଗେଟ୍, ଏଇଟା ଓପନ୍ କଲି। ଦେଖିପାରୁଥିବେ ମୋର ସାଙ୍ଗସାଥି ସମସ୍ତେ ଅଛନ୍ତି। ଏଇଟା ଆମର ମେନ୍ ଗେଟ୍। ଦେଖିପାରୁଥିବେ ଏଇଟା ଆମର କମ୍ପାନୀର ମାନେ ଗୋଟେ ଲେଖା ହେଇଛି ଷ୍ଟ୍ରଙ୍ଗ ହୋଲ୍ଡ। ମୋର ମେନ୍ କମ୍ପାନୀର ଏଇଠି ପୁରା ଜଳୁଛି ଲାଇଟ୍। ଦେଖିପାରୁଥିବେ, ବର୍ତ୍ତମାନ ଆମେ ଭିତରକୁ ଯାଉଛୁ। ଦେଖିପାରୁଥିବେ, ଆମର ପୁରା ଗ୍ୟାଙ୍ଗଟା ପୁରା ଆଗରେ ଯାଉଛନ୍ତି ସମସ୍ତେ, ସମସ୍ତେ ମୋ ସାଙ୍ଗ ଯାକ। ଆମେ ଆଇଛୁ ବର୍ତ୍ତମାନ 10 ଜଣ, ସମସ୍ତେ ଆଗରେ ଆଗରେ ଯାଉଛନ୍ତି। ମୁଁ ବ୍ଲଗ୍ ବନଉଛି ନା, ପଛରେ ଯାଉଛି। ବର୍ତ୍ତମାନ ସେ ପଛରେ ଯାଉଛୁ ଆମେ। ମୋ ସାଙ୍ଗମାନେ ସମସ୍ତେ ଏଇଠି ଅଛନ୍ତି। ସେ ଟେମ୍ପଲଟା ସେଠି ସେପଟେ ଟିକେ ଦେଖାଯାଉଛି, ଦେଖିପାରୁଥିବେ। ସମସ୍ତେ ଅଛନ୍ତି ମୋ ସାଙ୍ଗସାଥି ମାନେ। ପ୍ରବଳ ଗହଳି ଭାଇ। ଦେଖିପାରୁଥିବେ କେତେ ବାଳ ଜାଗା ଅଛି। ବହୁତ ସୁନ୍ଦର ଲାଗୁଛି ଟେମ୍ପଲଟା, ଏତେ ସୁନ୍ଦର ଯେ ମନ ଭରି ଯାଉଛି, ଯିବାକୁ ଇଚ୍ଛା ହଉନି। ହ୍ୟାଲୋ ଗାଇସ୍, ବର୍ତ୍ତମାନ ପଦ୍ମନାଭ ଟେମ୍ପଲରେ ଆମର ପ୍ୟାଣ୍ଟ ସାର୍ଟ ପିନ୍ଧିକି ଆଲାଉଡ଼ ନାହିଁ। ଏଇଠି ଧୋତି ଲୁଙ୍ଗି ଦୁଇଟା ପିନ୍ଧିବାକୁ ପଡ଼ିବ। ବର୍ତ୍ତମାନ ଆମେ ଧୋତି ଲୁଙ୍ଗି ଆଣିନୁ, କିଣିବାକୁ ପଡ଼ିବ। କିଣିବୁ ନିହାତି, କ'ଣ କରିବ, ମନ୍ଦିରକୁ ଆସିଛ ବୋଲେ ବୁଲିକି ଯିବ ନିହାତି। ବର୍ତ୍ତମାନ ମୋର ଗୋଟେ ସାଙ୍ଗ ଫ୍ରେଣ୍ଡ। High guys. High guys. ଆଉ କାଟାକାଟି କରି ଆଉ। ଲୋକ ଦେଖିଲେ କ୍ୟାମେରା ବନ୍ଦ ହେଇଗଲାଣି। କୋଉଠି ଅନ୍? ଏମିତି କଲୁ କଣ? ଏମିତି ରହିବ। ହଉ, କାଟିଦେ ଏଠୁ। ଭାଇ ସାହେବ, ଦେଖୁଥିବେ, ଆମେ ବର୍ତ୍ତମାନ କୁଆଡ଼େ ଭାବିଥିଲୁ କୁଆଡ଼େ ପଳେଇଲୁ। ବର୍ତ୍ତମାନ ମନ୍ଦିରକୁ ପ୍ୟାଣ୍ଟ ସାର୍ଟ ପିନ୍ଧି ଆଲାଉଡ଼ ନାହିଁ, ସେଥିପାଇଁ ଆମେ ଗେଟଅପ୍ ହେଇକି ଯାଉଛୁ, ଧୋତି ଲୁଙ୍ଗି ପିନ୍ଧି ଯାଉଛୁ। ସାଙ୍ଗ ସବୁ ସାଙ୍ଗମାନେ ଦେଖିପାରୁଥିବେ। କିଛି କ୍ୟାମେରା କରିଦେ, ଭିଡ଼ିଓ ପୁରା। लेकिन एक सेकंड। ଆମର ଜଗନ ଭାଇ ଟିକେ କଣ କହିବେ? ଭିତରକୁ ଏଲାଉ ନାହିଁ କପଡ଼ା ପିନ୍ଧିକିରି, ପୁରା ରେଡ଼ିର ପୁରା ୟୁନିଫର୍ମ ପିନ୍ଧିବ, ଧୋତି, ଚାଦର, ଲୁଙ୍ଗି ପକେଇବ ଯେତେବେଳେ ଯିବ, ବୁଝିଲ? ଲାଇକ୍ କର। ଭାଇମାନେ, ମୋର ସାଙ୍ଗମାନେ ସମସ୍ତେ ଫଟୋ ଉଠାଉଛନ୍ତି, ଦେଖିପାରୁଥିବେ। ବର୍ତ୍ତମାନ ଆମ ମନ୍ଦିର ଅଛି ସେଇଠି, ମନ୍ଦିର ଆମର ପଦ୍ମନାଭ ଟେମ୍ପଲ୍ ଯାଉଛି। ମୋର ସାଙ୍ଗମାନେ ଅଛନ୍ତି। ବର୍ତ୍ତମାନ ଆମର ଏ ରୂପ କାଢ଼ିବାକୁ ପଡ଼ିବ ଆମର, ମାନେ ଅଲଗା ରୂପ ପକାଇବାକୁ ପଡ଼ିବ। ରିଲ୍ସ ବନେଇବାର ବି ଅଛି, ଆଉ ଗୋଟେ ଜାଗା ବି ଯିବାର ଅଛି, ସେଥିପାଇଁ ଏସବୁ ଗେଟଅପ୍ ହଟେଇବାକୁ ପଡ଼ିବ। କାହିଁକି ନା ଏ ଗେଟଅପ୍ ମନ୍ଦିରକୁ ଯିବା ପାଇଁ, ନହେଲେ ଆଉ ଆଲାଉଡ଼ ନାହିଁ। ନହେଲେ ଦେଖିପାରୁଥିବେ, ମୋ ସାଙ୍ଗମାନେ ହେଲେ ଅଛନ୍ତି ସେଠି, ଯାଇକି ଦେଖାଉଛି। ଆମର ଏଇଠି ଗୋଟେ ସାଙ୍ଗ ଅଛନ୍ତି, ଆମର ଏଇଠି ବଡ଼ ଭାଇମାନେ ଅଛନ୍ତି, ସମସ୍ତେ ଅଛନ୍ତି। ଭଲ ଲାଗିବ। ପିନ୍ଧିବ କ୍ୟା? ସେ ଭିତରକୁ ଯାଇକି କର ଭିଡ଼ିଓଟା, ପୁରା ଭିତରକୁ ଯାଅ। ଭଲ ଲାଗି ସେଇଟା ସେଥିପାଇଁ ଆଜିନି ଆଉ। ସେପଟେ ଅଛି ଆମର ମନ୍ଦିର। ଗେଟଅପ୍ ତ ଦେଖିଲେ ମତେ ଭାଇ ହସ ଲାଗୁଛି, ମୋ ଗେଟଅପ୍ ଦେଖିଲେ। ସେପଟେ ଭାଇ ବନ୍ଧ ଅଛି ଆମର। ଗାଧେଇକି ପୁରା ମନ୍ଦିରକୁ ଯାଉଛୁ। ଦେଖନ୍ତୁ, ଆସି ତ ପାରିବନି, ଦେଖ ଟିକେ ଭଲ ବହୁତ ଭଲ ଲାଗୁଛି, ମନ୍ଦିର ବି ଭଲ ଲାଗୁଛି, ଜାଗା ସବୁ ଭଲ ଲାଗୁଛି। କିନ୍ତୁ ଭାଇ, ମନ୍ଦିରକୁ ଆସିଛେ ସତ, ହେଲେ ଦର୍ଶନ କଲା ବେଳକୁ ମୁଁ ନିଜେ ଜାଣିଛି କେତେ କଷ୍ଟ କରି ସେ ଲାଇନ୍ରେ ଛିଡ଼ା ହେଇଛି। 3 ଘଣ୍ଟା, 4 ଘଣ୍ଟା ଲାଗୁଛି ଭାଇ। ଦେଖିପାରୁଥିବେ, ଏଇଟା ଆମର ବ୍ୟାଗ୍ ସବୁ କାହିଁକି ନା ସାମାନ ହଜି ଯାଇପାରେ ସେଥିପାଇଁ। ହ୍ୟାଲୋ ଗାଇସ୍, ଦେଖିପାରୁଥିବେ, ବର୍ତ୍ତମାନ ଆମେ ପଦ୍ମନାଭ ଟେମ୍ପଲ୍ ବୁଲିବାକୁ ଆସିଥିଲୁ। ସେଠି ଆମେ ଲାଇନ୍ରେ ବାନ୍ଧିକି ଛିଡ଼ା ହେଇଥିଲୁ। ସେଠି ପ୍ୟାଣ୍ଟ ସାର୍ଟ ଆଲାଉଡ଼ ନାହିଁ। ଗେଟଅପ୍ ଦେଖିପାରୁଥିବେ, ଆମେ ଏଇ ଗେଟଅପ୍ରେ ଯାଇଥିଲୁ ସମସ୍ତେ, ଆମର ଯେତିକି ସାଙ୍ଗ ସମସ୍ତେ ଏଇ ଗେଟଅପ୍ରେ ଯାଇଥିଲୁ। ଆଉ ସେଇଠି ଲାଇନ୍ ବାନ୍ଧିଲେ 8ଟାରୁ ଯେ ବର୍ତ୍ତମାନ ଏବେ ଆମେ ଦର୍ଶନ କରିକି 11ଟାରେ ଆସିଲୁ। 3 ଘଣ୍ଟା ସେ ଲାଇନ୍ରେ ଛିଡ଼ା, ପୁରା ମୁଣ୍ଡ ଖରାପ ହେଇଗଲା ଭାଇ। ମୋ ସାଙ୍ଗମାନେ ସମସ୍ତେ ଅଛନ୍ତି। ଗାଇସ୍, ବର୍ତ୍ତମାନ ପଦ୍ମନାଭ ଟେମ୍ପଲ୍ ଦେଖିଲ, ଏଇଟା ଏତେ ଭିଡ଼, ମାନେ ତମେ ଏତେ ଲାଇନ୍ ବାନ୍ଧିକି ପୁରା ମାନେ ଦର୍ଶନ କରିବ ଯେ ମୁଣ୍ଡ ଖରାପ ହେଇଯିବ। ମୁଁ 8ଟାରୁ ଆସିଲି, ପୁରା 12ଟା ହେଲା ବେଳକୁ ଯାଇକିରି ମୋର ଦର୍ଶନ ହେଲା ଫାଇନାଲ୍ ଆଜି। ତ ଭଲ ଲାଗୁଛି। ସମସ୍ତଙ୍କୁ ଜୟ ଜଗନ୍ନାଥ। ମନ୍ଦିର ତ ମୁଁ ବୁଲିଲି, ପଦ୍ମନାଭ ଟେମ୍ପଲ୍, ଆଉ ତମେ ତ ଭିଡ଼ିଓ ସବୁ ଦେଖିଲ, ଭଲ ଲାଗୁଛି କି ନାହିଁ ସେଇଟା ତମେ ଦେଖିକି ଲାଇକ୍ ସବସ୍କ୍ରାଇବ୍ କର। ଜୟ ଜଗନ୍ନାଥ। ଜୟ ଜଗନ୍ନାଥ।